ସାଙ୍ଗମାନେ, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସାଙ୍ଗମାନେ ସମସ୍ତେ ଭଲସେ ଥିବେ। ଆମେ ବି ସାଙ୍ଗମାନେ ଭଲ୍ ଅଛୁ। ଶୀତ୍ ଯେନ୍ତା ଲାଗୁଛେ ଯେ କାଣା କହେବେ ସାଙ୍ଗମାନେ। ମୁଇଁ ପୁରା ମୁଡ଼େ ଆଜ୍ ଗାଧେଇଛେଁ ଯେ କିନି ମୋର୍ କାନ୍ ଦୁଇଟା ନାଇଁ ଶୁଭବାର୍, ପୁରା ଭଁ ଭଁ କରୁଛେ। ସେଥିର୍ ଲାଗି କିନି ମୁଇଁ ବାଏର୍ ଆଡ଼କେ ଇଟା ଆଇଛେଁ, ଆର୍ ବାଏର୍ ଆଡ଼େ କିନି ଖରା ଟିକେ ତାପୁଛେ। ଆର୍ ଆଜକା କିନି ସାଙ୍ଗମାନେ, ମୁଇଁ କିନି ଗାଧେଇ ଦେଲି କି କିନି ମୋର୍ ଗୋଡ଼୍ ହାତ୍ ସବୁ ଆଉ ନାଇଁ ଚଲଲା ବେଲେ ଲାଗଲା। ପୂଜା କରିନେଲି ଆର୍ ତରସର୍ ଇଟା ବାରିଆଡ଼େ ଆସିକରି କିନି ସାଙ୍ଗମାନେ, ଖରା ବାଜୁଛେ ଯେ କିନି ଖରା ତ ଠିଆ ହେଇଛେଁ। ଆର୍ କିନି ମୁଇଁ ଯାଉଛେଁ ଚାହା ଚୁହା। ଏଟା କିନି ସାଙ୍ଗମାନେ, ଖଟ୍ ଗୁଟେ ଆନିଛେଁ। ଖଟେ ଇହାଦେ ଇନ ବସିକରି କିନି ଖରା ତାପି ତାପି ମୁଇଁ ଚାହା ପିଇମି। ଚାହା ମୁରି ଯାଉଛେଁ ବାରିଆଡ଼କେ ଆନମି ରେ ବୁଆ, ଆରୁ ଆଜି ବାରିଆଡ଼େ ବସିକରି ଚାହା ପିଇମି ବୋଲି ଭାବୁଛେଁ। ଆରୁ ଏଟା କିନି ସାଙ୍ଗମାନେ, ବାରିକେ ଆଇଛେଁ ବୋଇଲେ କିନି ଖରା ଯେନୁ ବାଜୁଛେ ସେନୁ ଠିଆ ହେଲେ ଖାଲି ଭଲ୍ ଲାଗୁଛେ, ନାହେଲେ କିନି ଫେର୍ ଶୀତ୍ କରୁଛେ। ଆର୍ ଇଟା କିନି ସାଙ୍ଗମାନେ, ମୁଇଁ ଜଗେଇଥିଲି ଗଞ୍ଜା ଗଛ୍, ଆର୍ କେନ୍ତା ନାଇଁ ଫୁଟଲା ଫୁଲ୍, କେଡ଼େ ବଡ଼୍ ବଡ଼୍ ହେଲାନ, ଆର୍ କିନି ଫୁଲର୍ ନାଁ ନାଇଁ। ଏଭେ ଗୁଟେ ଗୁଟେ ଇଟା ଚାର୍ ଚାର୍ ପତ୍ରିଆଟା ଫୁଟୁଛେ। ଆରୁ ଏଟା କିନି କେଡ଼େ କେଡ଼େ ଗଛ୍ ହେଇଛେ ଦେଖୁନ୍, ହେଲେ କିନି ଫୁଲର ନାଁ ନାଇଁ। ଆଉ ଜଗାଲି, ପେନ୍ କାଇଁ ଦେଲି, କେତେ ବଡ଼୍ ବଡ଼୍ କଲି, ହେଲେ କିନି ଫୁଲର ଦେଖା ନାଇଁ ମିଲବାର୍। ଆରୁ ନାଇଁ କହେସନ୍ କେଁ, ମୁଡ଼୍ ଉପରର୍ ତାଲ୍ ଗଛ୍ କେଭେ ଭଗବାନଙ୍କର୍ ସେବାରେ ନାଇଁ ଲାଗେ, ଆର୍ ପାଦ୍ ତଲର୍ ଦୁବ ଘାସ ଲାଗ୍ସି ଯେନ୍ତା ବୋଲସନ୍, ହେନ୍ତା କଥା ଏ। ଆର୍ ଇଟା କାଁ ହେଲା ଯେ କିନି ଫୁଲ୍ ବିଲକୁଲ୍ ନାଇଁ ଫୁଟଲା। ଆରୁ ଆଜିକାଲିର୍ ସମ୍ପର୍କ ବି ସାଙ୍ଗମାନେ ଏନ୍ତା ହେଇଗଲାନ, ନିଜର୍ ଭାଇ ବନ୍ଧୁ ହଉ କି ନିଜର୍ ସାଇ ପଡ଼ିଶାର୍ ଲୋକ୍ ହଉ, କେତେ ଭଲ୍ ପାଏବାର୍ ଦେବ, ସ୍ନେହ ମମତା ଦେବ, ଆରୁ ନିଜର୍ କରବ, ହେଲେ କିନି ସେମାନେ ନିଜର୍ ହେଇକରି ନାଇଁ ରହନ୍, ଅଧା ଦିନେ ହାତ୍ ଛାଡ଼ି ଦେସନ୍। ଆରୁ ଦୁଃଖ୍ ସୁଖ୍ ପଡ଼ବା ବୋଇଲେ କିନି ପୁରା ସାଙ୍ଗେ ସାଙ୍ଗ୍ ସାଇଡ୍ ମାରି ଦେସନ୍। ହେଲେ କିନି ସାଙ୍ଗମାନେ, ଯିଏ ଦୁଃଖେ ସାଙ୍ଗ୍ ହେଇ ନାଇଁ ପାରଲା, ସୁଖର୍ ସାଙ୍ଗ୍ କେ ସାଙ୍ଗ୍ ବୋଲା ନାଇଁ ଯାଏ। ଆର୍ ସୁଖେ ଥିଲା ବେଲକେ ତ କେତେ ବାଟେ ଘାଟେ ଚାଲିଗଲା ବେଲକେ ବି ଲୋକ୍ ବାକ୍ ମିଲସନ୍। ଦୁଃଖେ ପଡ଼ିଥିଲା ବେଲକେ ଯିଏ ନିଜର୍ ହାତ୍ ଧରିକରି ଚାଲିଥିସି, ସେଟା ହିଁ ଇ ଲୋକର୍ ନିଜର୍ ଲୋକ୍ ଏ। ସେଟା ରକ୍ତର୍ ହେଇଥାଉ କି ନାଇଁ ହେଇଥାଉ, ଯିଏ ନିଜର୍ ବୋଲି ଭାବିକରି ଦୁଃଖର୍ ବେଲକେ ପାଖ୍କେ ଆଏଲା, ସେଟା ନିଜର୍ ଲୋକ୍ ଏ, ସବୁଦିନର୍ ଲାଗି ନିଜର୍ ବୋଲିକରି ଭାବିକରି ରଖବେ। ଆରୁ ଠିକ୍ କହେଲି କି ଭୁଲ୍ କହେଲି ଯେ ସାଙ୍ଗମାନେ, କମେଣ୍ଟ କରବେ।